ଆମେ ଫେରି ଆସି ଯାଇଛୁଁ। ଇଟା ଜଙ୍ଗଲା ଗାଁର ପାଖେ ଗୁଟେ ଜାଗାଟେ ଅଛେ, ସେଟା ସେ ଜାଗାନେ ବହୁତଟେ ଆକ୍ସିଡେଣ୍ଟ ହେଲାନ। ବଲେ ସେ ଜାଗାକେ ଏଖେନ୍ ଆକ୍ସିଡେଣ୍ଟ ପଏଣ୍ଟ ଧରା ଯାଉଛେ। ଇନେ ଦେଖେଇ ଦଉଛେଁ ଆପଣଙ୍କୁ, ଦେଖିନଉନ୍ ଜାଗାଟା ଏନ୍ତା ଅଛେ। ଯାଉନ୍, ଯାଉନ୍। ହଁ। ଜାଗାଟା ଦେଖୁନ୍, ଏନ୍ତା ହେଇକିରି ଅଛେ। ଆଉ ଇଆଡ଼େ ଦେଖୁନ୍, ଏନ୍ତା ଟର୍ନିଂ ଅଛେ। ମାନେ 100 ମିଟରର ଜାଗାଟେ ଅଛେ, ଆଉ ସେଥିରେ ଦୁଇଟା ଟର୍ନିଂ ଅଛେ। ଆଉ ଦେଖୁନ୍, ଆଉ ଗୁଟେ ଆପଣଙ୍କୁ ଦେଖଉଛେଁ, ଇନେ ଗୁଟେ ବାଇକ୍ ବାଲାଟେ ଆକ୍ସିଡେଣ୍ଟ ହେଇଥିଲା ଯେ, ଇଟା ସେ ତିନିଟା ଖୁଣ୍ଟି ଉଠକେଇଥିଲା। ଆର୍ ଦେଖିପାରୁଥିବେ କେନ୍ତା ଭଙ୍ଗେଇଛେ, ବାଇକ୍‌ଟେ ଆକ୍ସିଡେଣ୍ଟ କରିଛେ ଇଟା। ବାଇକ୍‌ଟେ ଆକ୍ସିଡେଣ୍ଟ କରିଛେ ଯେ ତିନିଟା ଖୁଣ୍ଟି ଉଠକିଛେ। ଆଉ ଦେଖୁନ୍, ଇଟା ତ ଅଧା ଭାଙ୍ଗିଛେ, ଆଉ ସବୁ ଉଠକି ଉଠକି ଯାଇଛେ। ସେଟା, ଇନୁ ବୁଲଲା ନନ୍ ନନ୍ ଡେଥ୍ ହେଇଗଲା। ଆଉ ଗୁଟେ ବି ହେନ୍ତା ଆକ୍ସିଡେଣ୍ଟ ହେଲା ଟେମ୍ପୁ ବାଲାଟେ, ଯେ ସେ ହେନ୍ତା କିଛି ତାର୍ ଜୀବନ ଜୀବିକା ହେନ୍ତା କିଛି ଖଣିଆ ଖାବରା, ଖାଲି ଗୋଡ଼ଟା ଟିକେ ଖଣିଆ ଖାବରା ହେଇଛେ, ନହେଲେ ହେନ୍ତା କିଛି ନାଇଁ ହୁଏ। ବେଙ୍ଗ ଲେଖା ଟିକେ ଗୋଡ଼ ଫୁଲିଗଲା। ତାଙ୍କର୍ ନାଁ ହଉଛେ ମୁରଲୀ ବେହେରା। ଆଉ ଯେନ୍ ଡେଥ୍ କରିଗଲେ, ସେମାନେ ହଉଛନ୍ କାଏଁ ସରାଫ ଗୁଟେ, ଟିକେ ମନେ ପଡ଼ବାନି ନାଁଟା। ବିଜ୍ଞ ବ୍ୟକ୍ତି ଅଛନ୍, ତାଙ୍କୁ ଟିକେ ପଚରାମା। ଶୁଣନ୍ତୁ ତ ଆଜ୍ଞା, ଏଇ ଯେନ୍ ସୁଦାମ ସରାଫ ଯେନ୍ କହିଲେ ଆପଣ, ସେ ସୁଦାମ ସରାଫର ଆକ୍ସିଡେଣ୍ଟଟା କେନ୍ତା ହେଲା, କାଁ ଥିଲେ ହେଲା, ଟିକେ କହିପାରବେ? କାଁ ଥି ଲାଗି ହେଲା ବୋଲୁଛନ୍ ଆଜ୍ଞା? ହଁ। ଇନେ ଗୁଟେ ଦେବତାଟେ ରହେସି, ଜାନଲେ? ଆଜ୍ଞା, ଦେବତା ରହେସି? ହୁଁ, ବଡ଼ ଦେବତାଟେ ଅଛେ। ହଁ। ଛିନା ଛକା ବେଲେ ଯାହାକେ ଦେଖସି, ହଁ, ଆବଡ଼ି ପକାସି। ହଁ। ମୁଇଁ ଶୁନିଥିଲି ଯେ ମଦ ପିଇକରି ଯାଉଥିଲେ ବି କହୁଥିଲେ। ନାଇଁ, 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 ନାଇଁ। ନୁହେଁ? ପିଇଥିଲେ, ବାକି ମିଡିୟମ। ମିଡିୟମ ପିଇଥିଲେ। ମାନେ ମଦ ନି ପିଉଛନ୍ କାଁ କି ଯେ ବହୁତ ପିଉଛନ୍। ହଁ। ବାକି ମଦ ପିଇଥିଲେ, ତାକର କାମ ଥି ଯାଇଥିଲେ, ହଁ। ଫିରଲା ବେଲେ, ଘେଁସରି ଗଲେ। ଫିରୁଥିଲେ। ଘେଁସରି ଗଲେ। ଦୁଇ ପଲଟି ଉଲ୍ଟି ଗଲେ ତ ଇନୁ ସେ ଯା। ହେ ଚାରଟା ଯେନ୍ ଭଙ୍ଗେଇ ଦେଇଛନ୍, ହେଟା ତାପନେ ଭଙ୍ଗେଇଛନ୍ କାଁ? ହଁ, ତାକର ତାପନେ ନି ଭଙ୍ଗେଇ, ହେଟା ତାପନେ ଯେତେବେଲେ ଆସୁଥିଲେ ବାଇକ୍ ଥି, ହଁ, ଯେତେବେଲେ ସେ ହେବଲାଲା, ହଁ, ଉଡ଼ି ଉଡ଼ି ଗଲେ ତ ତାକର ବାଇକ୍ ଏଟା ସବୁ ଭଙ୍ଗା ଥିଲେ ଯେ, ଆଉ ତାପନେ ଗୁଟେ ଥି ପିଟି ହେଲେ ଯେ ହେନୁ ପାର୍ ହେଇଗଲେ। ହଁ। ଆଉ ଯେନ୍ ମୁରଲୀ ବେହେରା ଯେନ୍ ଆକ୍ସିଡେଣ୍ଟ ହେଲେ, ଯେନ୍ ବେଙ୍ଗା ଗୋଡ଼ ଫୁଲି ଯାଇଥିଲା, ସେ ତାର ବିଷୟରେ ଟିକେ କହୁନ୍। ସେ ତାକେ ବି ଏନ୍ତା ତାପନେ ଗୁଟେ ଇ ଆମର୍ ଜଙ୍ଗଲା ରାସ୍ତାରେ ଯାଉଥିଲା। ହଁ। ହେଇ ପଏଣ୍ଟ ନେ, ହଁ, ଆସଲା, ଆଇଲେ ଏନ୍ତା ତାର ଗାଡ଼ିଟା ଇଆଡ଼ୁ ଗଲା ବେଲେ କେନ୍ ବତରେ ତ ହେବଲାଲା ସେ ମୁନୁଷଟା ଯେ, ହଁ, ଗାଡ଼ି ପୁରା ଉପରକେ ଯାଇକରି ଏଇତୁ ଯେ ସିଧା ଯାଉଥିଲା ତ ତେଢ଼ା ହେଇକରି ସେ ଗଛ ପୁରା ଲଟକିଥିଲା। ଏନ୍ତା ଏକ। ବେଲେ ଏଇଠୁ ଜଣା ପଡଲା ଯେ ଇନେ ଦେବତାଟେ ଅଛେ, ଆଉ ସେ ଦେବତା ସବକୁ ପେଲଘା ପୁଲଘି କରୁଛେ। ବେଲେ ଟିକେ ଧ୍ୟାନ ଦେବେ, ଏ ଆଖର ପାଖର ଲୋକମାନେ ଯେନ୍ ମାନେ ଅଛନ୍, ବିନିପାଲି, ବୈଡି ବିନିପାଲି, ଭୁର୍ସିପାଲି ହେଲା, ଜଙ୍ଗଲା ଲୋକମାନେ ହେଲେ କି ଲହମନି ଲୋକମାନେ, ଲାରିପାଲି ଲୋକମାନେ, ସବେ ଟିକେ ଧ୍ୟାନ ଦେବେ। ଆଉ ଇ ଜାଗା ନିକେ ଆଇଲେ ଟିକେ ପୂଜା ଟିକେ କରିଦେବେ, ନମସ୍କାର ଟିକେ କରିଦେବେ, ନହେଲେ ହର୍ନ ଟେ ମାରିଦେବେ ଆଉ ଆରାମସେ ଯିବେ। ଆଉ ଶୁଣୁନ୍ ତ ଗୁଟେ କଥା, ସ୍ପିଡ୍ ନି ଆଇବେ, ସ୍ପିଡ୍ ଆଇଲେ ବହୁତ ଦୌଡ଼ାସି, ବହୁତ ହେବଲାସି, ସ୍ପିଡ୍ ନି ଆଇବେ। ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍।